ଏଇଟା ହଉଛି କଦଲି ଛନା ହଉଛି। ଜୟ ଜଗନ୍ନାଥ। Welcome to my YouTube channel. ଆଉ ଆପଣମାନେ କେନ୍ତା ଅଛନ୍ ସବୁ ଲୋକ୍? ଆଶା କରୁଛେଁ ଭଗବାନର ଦୟାରୁ ଆପଣମାନେ ସମସ୍ତେ ଠିକ୍ ଥିବେ। ଦେଖମା ଚାଲ, ଆଜି ଆମର୍ ପଡ଼ାନେ କାଣା ହଉଛେ ଯେ ଆମର୍ ବାହାରେ କିଛି ଗୋଟେ ଖାସ୍ ହଉଛେ ବୋଧେ, ଏନ୍ତା ଲାଗୁଛେ ମକେ। ଚାଲନ୍ ଦେଖାମି ଆପଣମାନକେ କାଣା କାଣା ହଉଛେ ଯେ। ଦେଖନ୍ ତ ବୋ, ଆମର୍ ହଲ୍ ନେ ଇଟା ଲାଇଟ୍ ଖରାପ ହେଇଯାଇଛେ, ପୁରା ଅନ୍ଧାର ଅନ୍ଧାର ଲାଗୁଛେ, ପୁରା ଅନ୍ଧାର ହେଇଯାଇଛେ ନା, ଆଉ କିଏ ବି ନେଇ ନା ଏଟା ହଲ୍ ନେ। ଏ ବାହାରେ ଦେଖ, କେତେ ଲୋକ୍ ଅଛନ୍, ଗାଡ଼ିଟେ ବି ଆସିଛେ, ଦାଦାଟେ ବି ଆସିଛେ। ଉପରକେ କେତେ ବର୍ଷା ବଟା ପୁରା ମେଘ ଟିକେ କରିଦେଇଛେ, ଯେନ୍ତା ହେଇଛେ ଯେ ପୁରା ଯେତେ ପୁରା ଖରା ବି ପୁରା ବାଦଲ କରିଦେଇକିନା ପୁରା ଢାକି ଦେଇଛେ ନା। ଏବେ କି ଆଉ ଟିକେ ଗଲେ ବି ବର୍ଷା ହେଇଯିବା ନା, ପୁରା ଅନ୍ଧାର ଏନ୍ତା କରିଦେଲା ନା। ଏବେ କମ୍ ସେ କମ୍ 4-5 ବାଜିଛେ ଭାଇ, କେତେ ଅନ୍ଧାର କରିଦେଲା ନା ଦେଖ ତ। ଓ ମାଇ ଗଡ୍, ଦେଖ ଦେଖ, ଆମର ପାଖର କେନାଲ ପାନି ବି କମିଗଲା ନା। ଏବେ ତ ଅଧା ଦିନ ବି ନି ହେବାର ଖରା ଦିନ, ଦେଖ ଏବେ କେତେ ଜଲଦି ପାନି କମିଗଲା ନା। ହେ ଭଗବାନ, କେନ୍ତା କରମା? ମାଛ୍ ମୁଛ୍ ଛାଡ଼ି ଯିବା କଥା, ଡାକି ଡୁକା ଯାଇସି ଥାବ କାକେ ଗୋଟେ। ଟିକେ ଟିକେ ବର୍ଷା ହଉଛେ ନା। ଓ ମାଇ ଗଡ୍, ଦେଖ ତ। ବର୍ଷା ମାନେ ପୁରା ଲାଗି ପଡ଼ଲା ନା, ଲାଗବା ଲାଗି ଟା। ଏ ମୋର୍ କପାଲ ଗୁଟେ ପଡ଼ଲା ନା ହେଦି। ଦେଖ ତ। ଟିକେ ଟିକେ ଜୋରସେ ବର୍ଷା ହେବା ଲାଗି ଲାଗଲା ନା, ଦେଖ ପୁରା। ଯିବା କଥା ଘରକେ ବା, ନି ତ ପୁରା ଭିଜି ଯିବି ନା ମୁଇଁ, ଭିଜି ଗଲେ ଫିର୍ ବି ଭଲ୍ ନାଇଁ ଲାଗବା ଟିକେ। ପୁରା ଆଜି ତ ପୁରା ମୁଣ୍ଡ ମୁଣ୍ଡା ଦୁଖି ଯାଉଥିଲା ବୋ, କେନ୍ତା ଯେ। ଆଉ ଦେଖ, ଏବେ ତ ବହୁତ ବର୍ଷା ହଉଛି, ତ ଆମର ଆଡ଼େ ଇଟା ଲାଇଟ୍ ବି ନି ନା। ଦେଖ, ଆମେ ହେଲା ଇଟା ସେଲ୍ଫି ଷ୍ଟିକ୍ ନେ ଇଟା ରଖିକିନା ପୁରା ଲାଇଟ୍ ଜଲେଇକିନା ମୋବାଇଲ୍ କେ ଇଟା ରାନ୍ଧବାର ହଉଛି। ପୁରା ବହୁତ କଷ୍ଟ ବୋ ଆଜି ଯେନ୍ତା ଯେ। ଦେଖ, ମୁଇଁ କେତେ ଲେଟ୍ ହେଲା ନା, ଏବେ 6-7 ବାଜି ଗଲାନ, ଏବେ ମୁଇଁ ରାନ୍ଧି ନି ସାରବା, ତ ଏବେ ଚୁଲ୍ ପକଉଛେଁ। ପୁରା ଲାଇଟ୍ ନାଇଁ ନା, ପୁରା ଅନ୍ଧାର ହେଇଯାଇଛି। ଜଙ୍ଗଲ କେ ଗଲ, ଜଙ୍ଗଲ ରେ ବହୁତ ବିଲ୍ ଗୋଟେ ଜରି ଗୋଟେ ମୁଡ଼ି କାହାଟା କରିବି। ଆମର ଆମ କିଡ଼ିକିଡ଼ି ହେଲା। ଆମ କିଡ଼ିକିଡ଼ି ହେଇଗଲା। ଗୀତ କି? ଗୀତ। ଥଣ୍ଡାଟା ପେଟ୍ ଫୁଟି ଦିଅ ତ 200। ଏଇଟା ସାରା ଭାଗିଛ। ଠିକ୍ ଅଛି। ଗୋଟେ ବନେଇଛି। ଆଉ ଦେଖ, ଗରିଆରେ କେତେ ଇଟା ପୁରା ମଇଲା ଏନ୍ତା ହେଇଯାଇଥିଲା ଯେ ମୁଇଁ ଇଟା ସରଫ ସାବୁନ ଆନିକିନା ଏବେ ରାତିନେ ବି ମାଜି ଦିତେ, କେଁ ଯେ କି ମୋକେ ଟିକେ ଭଲ୍ ନି ଲାଗେ କେନ୍ତା ମଇଲାଟା ରଖିଲେ। ସେ ଯୋଗୁ ସେଟା ବି ଟିକେ ଭଲ୍ ନାଇଁ ନା, ସେ ଯୋଗୁ ଇଟା ସଫାସୁଫି କରିଦେଇକିନା ପୁରା ପାନି ନେବି ଆର୍। ଶୁଣ ଗୋ। ଟିକେ ଧୋଇଥି, ଟିକେ ଟିକେ ପାନି ଦିଅ। ଖେବି ନା ବୋଲୁଛି। ହେଲା। ଆଉ ଦେଖ, ଏଇଟା ପୁରା ଆମେ ଛାନିକିନା ନଉଛୁ, କେଁ ଯେ କି କୁଆରେ ହେଲା ମଇଲା ମାନେ ବି ଟିକେ ପଡ଼ିଯାଇଛି, ପତର ଫତର ଏନ୍ତା କି କାଣା ମାନେ, ସେ ଯୋଉ ଛାନିକିନା ନେଲେ ପିଇଲେ ଏକା ଭଲ୍ ଲାଗୁଛି। ହେଲା ନା, ହେଲା ନା, ହେଲା ନା। ହାତ ଦେ, ହାତ ଦେ। ମୁଁ ପିଇବି ଗୋଟେ, ପିଇବି, ପିଇବି। ଦେଖ, ପୁରା ଲେଟ୍ ହେଲା କି ଏଇଟା ବେଶୀ ଟାଇମ୍ ବି ହେଇଗଲା ନା, ଏଇଟା ଖାଇବାର ଲାଗି ବହୁତ ଲେଟ୍ ବି ହେଲା ନା। ଏଇ ଯେ ମୁଇଁ ଏବେ ଦେଖ କଦଲୀ କି ଏଇଟା କାଟୁଛେଁ, ଏବେ ଏଇଟା ଭାଜବା ଲାଗି, ମାନେ ଛାନବା ଲାଗିବ। ଆଉ ଦେଖ, ଏଇଟା ମୁଇଁ ଏବେ ଚାଞ୍ଚୁଛେଁ। ଦେଖ, କଦଲୀ କେତେ ପତଲା ପତଲା ଅଛେ, କେତେ କି ଛାନଲେ ଏଇଟା ଜଲଦି ସିଝିବା ବୋଲିକିନା ଏଇଟା ଟିକେ ପତଲା ପତଲା କରୁଛେ। ଏଇଟା ହଉଛି କଦଲୀ ଛନା ହଉଛେ, ଦେଖନ୍ ଆପଣମାନେ ଦେଖିପାରୁଥିବେ। ଆଉ ଦେଖ, କାଣା ହେଇଛେ ଯେ ଆମର୍ ଘରେ, ଚାଲନ୍ ମୁଇଁ ଆପଣମାନକେ ଦେଖାମି। ଇନ କାଣା ଅଛେ ବୋ? ଇନ କିଛି ନି, ମସଲା ଅଛେ। ଦେଖାମି ଆଜି କାଣା ହେଇଛେ ଯେ ବୋ। ଘରେ ମୁଇଁ ତ ନାଇଁ ରାନ୍ଧଲା, ହେଟେ କିଏ ରାନ୍ଧିଛେ ଯେ। ଦେଖ, ଦେଖ, କେନ୍ତା ମାଛ ତରକାରୀ ହେଇଛେ। ଦେଖ, ଏଇଟା ହଉଛି ମୁଢ଼ି, ବାସିର ମୁଢ଼ି। ଆଉ ଏଇଟା ବି, ଆଉ ଦେଖ, ଏଇଟା ବୋଧେ ଟିକେ ମିଡିୟମ ସାଇଜର ମାଛ ହେଇଥିବ, ଛୋଟ ଛୋଟ ଅଛି ପିସ୍ ମାନେ। ଦେଖ ପୁରା, ଆଜି ତ ପୁରା ଘରେ ଫୁଲ୍ ଖାନାରେ ମଜା ଆସିଯିବା ଆଉ। ଆଉ ଇଟା କାଣା ବୋ? ଭାତ, ଆଉ କିଛି ବି ନାଇନ। ଦେଖ, ବାସ୍ ଏତ୍କି ଏଖା। ଆଉ ଇଟା ନନା ହଉଛି ଦୁକାନରୁ ରାନ୍ଧିକିନା ଆଣିଛନ୍ ବୋଧେ। ଇଟା ହଉଛି ଖେଡ଼ା ଆଉ ଚନା। ଦେଖ, ଆପଣମାନେ ଦେଖିପାରୁଥିବେ, ମସ୍ତ କରି ରାନ୍ଧିକିନା ଆଣିଛନ୍ ଯେ ମୁଇଁ ଟିକେ ଖେଡ଼ା ହେତ୍କି ବି ନି ଖାଏଁ ବଲ ତ, ଟିକେ ଭଲ୍ ନି ଲାଗେ। ଫିର୍ ବି ଖାଇ ଦେଖିବି ଆଜି କେନ୍ତା ଲାଗ୍ବା ଯେ।